ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆସୁ ମୁଇଁ ଆମର୍ ଖେତ୍କେ ବୁଲି ଯାଉଛେଁ, ଆପଣମାନଙ୍କୁ ଦେଖଉଛେଁ। ଏଟା ଦେଖୁନ୍, ରାସ୍ତାକେ ପଲେଇ ଆସ୍ଲିନ, ଯାଉଛେଁ। ଆଉ ବର୍ଷା ଦିନେ କାଣା କାଣା ଟିକେ ଜଗା ହେଇଛେ, ଆସୁନ୍ ଦେଖାମି। ଆଉ କାଣା କାଣା ଜଗା ହେଇଛେ, ଆଉ କେଡ଼େ କେଡ଼େ ହେଲାନ ସେ ଗଛ୍ ମାନେ ଟିକେ ଦେଖମା। ଦେଖୁନ୍, ଏଟା କର୍ଲା ଗଛ୍ ଅଛେ, ପହେଲା ପହେଲା କର୍ଲା ବୁଟାଟେ ଲଗା ହେଇଛେ। ଆଉ ନି ଫଲବାର୍ ତାଲି, ଷ୍ଟାର୍ଟ ହେବା ଫଲବାର୍ଟା। ଆଉ ଏଟା ଗୁଆଁସେମି ଜଗା ହେଇଛେ। ଆରୁ ଇଆଡ଼େ ଏଟା ଝୁନଗା ଜଗା ହେଇଛେ। ଏନ୍ତା କରି ସବୁ ସାମାନ୍ ଟିକେ ଟିକେ ଦିଆହେଇଛେ। ବର୍ଷା ବହୁତ୍ ହେବାର୍ ଲାଗି ଯେନ୍ଟା କି ଖରାପ୍ ହେଇଯାଇଛେ, ବଢ଼ି ନି ପାରବାର୍। ଆଉ ଦେଖଉଛେଁ, ଦେଖୁନ୍, ଲଟା ମାନେ ବି ବହୁତ୍ ହେଇଯାଇଛେ ସବୁଆଡ଼େ। ଆଉ ଏଟା ଯେନ୍ଟା କାଙ୍କୁଡ଼ି ଜଗା ହେଇଛେ, ଏଟା କଙ୍କଡ଼ୋ ଦେଖୁନ୍, ଛୋଟ୍ ଛୋଟ୍। ବର୍ଷା ପାଏନ୍ ମାନେ ଦେଖୁନ୍, ଏଟା ତଲର୍ ଡୁଲି ମାନକେ ଫୁଲ୍ ଫୁଲ୍ ହେଇଯାଇଛେ, ବହୁତେ ବର୍ଷା। ଆଉ ଏଟା ଦେଖ, ମୂଲା ଶାଗ୍ ମାନେ ଜଗା ହେଇଥିଲା ଯେନ୍ଟା, ବର୍ଷାର୍ ଲାଗି ପୁରା ଛୋଟ୍ ଛୋଟ୍ ହେଇଯାଇଛେ, ନାଇଁ ଭଲସେ ବଢ଼ି ପାରଲା। ତାର ମଞ୍ଜି ମାନେ ଅଧା ଅଧା ଆଙ୍କରିଛେ। ଆଉ ଇଆଡ଼େ ଏଟା ଭେଣ୍ଡି ଜଗା ହେଇଛେ। ଏଟା ଭେଣ୍ଡି ଗଛ୍ ହେଇଯିବା, ଭଲ୍ ହେଇଛେ, ଆଉ କେତେ ଦିନ୍ ପରେ। ତାପରେ ଇଆଡ଼େ ଏଟା ଦେଖ, ଏଟା ଗୁଟେ କଙ୍କଡ଼ୋ ବୁଟା ଅଛେ। ଇନୁ ଆଜି ତୁଲା ହେଇଥିଲା କଙ୍କଡ଼ୋ, ସକାଲେ ତୁଲିଥିଲି। ଏଟା ଛୋଟ୍ ଛୋଟ୍ କଂସି ମାନେ ହେଇଛେ। ଏଟା ବହୁତଟେ ଫଲବା। ତାପରେ ଏଟା ଟମାଟୋ ଜଗା ହେଇଛେ। ସବୁ ଟିକେ ଟିକେ ଜଗା ହେଇଛେ ଖାଇବାର୍ ଲାଗି। ଆଉ ଏଟା ଯେନ୍ଟା ମିର୍ଚା ଗଛ୍, ମିର୍ଚା ଗଛ୍ ଛୋଟ୍ ହେଇଛେ, ବଡ଼୍ ନି ହେବାର୍ ତାଲି। ଏଟା ସେମି ବୁଟା ମାନେ ଜଗା ହେଇଛେ। ଏଟା ଆଡ଼େ ଫେର୍ ଭେଣ୍ଡି ମାନେ ଏଟା ବହୁତଟେ ଜଗା ହେଇଛେ, ଭେଣ୍ଡି ଯେନ୍ଟା ବହୁତ୍ ଅଧିକା ଜଗା ହେଇଛେ। ଦେଖ। ଟମାଟୋ ଗଛ୍ ଯେନ୍ଟା ଆମର୍ ବଡ଼୍ ବଡ଼୍ ହେଲାନ, ଏଟା ଦେଖୁନ୍। ଆଉ ଏଟା ଗଲା ବର୍ଷର୍ ବାଇଗନ୍ ଗଛ୍, ପାଏନ୍ ବର୍ଷିବାର୍ ଲାଗି ଏଟା ହେଇଯାଇଛେ, ଇଥର ନି ଜଗା ହେଇ, ପୁରୁଣା ବାଇଗନ୍ ଗଛ୍ ଏ। ଏଟା ମସ୍ତ ସୁନ୍ଦର୍ ହେଇଛେ, ଫୁଲ୍ ବି ଫୁଟଲାନ। ବାଇଗନ୍ ବି ଛୋଟ୍ଟା ଗୁଟେ ଫଲିଛେ। ବେଶୀ ତ ନାଇଁ ଫଲି, ଛୋଟ୍ ଛୋଟ୍ଟା ଷ୍ଟାର୍ଟ ହଉଛେ ଫଲବାର୍। ଏଟା ଗୁଟେ ଫଲିଛେ। ଶାଗ୍, ଏଟା ଯେନ୍ଟା ଅଧା ଘିଚି କରି ଖାଇ ସାରଲୁନ। ମୂଲା ଶାଗ୍ ବି ହେଇଛେ ଇନ ଟିକେ। ଏଟା ଭାଜି ଶାଗ୍ ମାନେ ହେଇଛେ। ଭଲ୍ ହେଇଛେ, ବଢ଼ିଆ ହେଇଛେ ଶାଗ୍ଟା। ଆଜି ଟିକେ ଘିଚ୍ମି, କାଲି ଯେହେତୁ ସୋମବାର, ଭାଜି ଶାଗ୍ ବନାମି। ଦେଖୁନ୍, ଏଟା ତୁଲି ପକଉଛେଁ ମୁଇଁ ଭାଜି ଶାଗ୍ ଘରକେ ନେବାର୍ ଲାଗି। ଆଉ ବିନା ସାର୍ ଦିଆଟା ଯେନ୍ଟା ଖାଇବେ, ବହୁତ ଭଲ୍ ଲାଗ୍ସି। ନିଜେ ଜଗାଲାଟା ଦେଖଲେ ବି ବହୁତ ଖୁସି ଲାଗ୍ସି। ଦେଖୁନ୍, ଆଜିର ମୋର୍ ଭ୍ଲଗ୍ଟା କେନ୍ତା।